Hey guys, good morning, ଜୟ ମା ସମଲେଇ। Welcome back to my Sambalpuri new vlog. I hope କି ମା ସମଲେଇ କୃପାରେ ସବୁ ବହୁତ ଭଲରେ ଥିବା ଆଉ ମୁଇଁ ବି ଆପଣଙ୍କର ସପୋର୍ଟ, ଆପଣଙ୍କର ପ୍ୟାରରେ ବହୁତ ଭଲରେ ଅଛେ। ଆଉ ଫିଲହାଲ ଆଜି ଟାଇମ୍ ସକାଲୁ ଗାଧି ପାଧି କରି ମସ୍ତ ଏକଦମ ରେଡ଼ି। ଆଉ ମୌସମ ଏମିତି କିଛି ଅଛେ ଦେଖ, ଆଉ ଗୋଟେ ଜଙ୍ଗଲ ଜାଗାରେ ଅଛେ, କେନ୍ତି ଯାଉଛେ ବୋଲି ଭାବୁଥିବ। ଆଜି ମୁଇଁ ଅଲରେଡ଼ି ଯାଉଛେ, ମୁଇଁ ଆଜି ସୁଟିଂ ଅଛେ, ସୁନାବେଡ଼ା ଆଡ଼େ ସୁଟିଂ ଅଛେ, ମାମୁଁ ଘରେ ଏକା, ନୀଳଘର ଗାଁ ତି। ତ ଚାଲ ଯିମା। ଆଉ ବର୍ଷା ହେଇଛେ ତ ରାସ୍ତା ଖରାପ ଅଛେ ଭାଇ, ଆର୍ ଅଲରେଡ଼ି ଇଆଡ଼େ ରାସ୍ତା ବନୁଛେ, ବୁଝଲ କି ନି ଏଟା। ତ ଇଟା ରାସ୍ତା ଅଛେ, ତ ରାସ୍ତା କେନ୍ତା ହେଇଛେ ଆଗେ ଖାଲି ଦେଖବ, ଚାଲ ଖାଲି। ତ ଚାଲ ଯିମା, ଲାଗି ରହ ତ ବ୍ଲଗ୍‌ରେ। ରାସ୍ତା ଦେଖ ଭାଇ, କାଲକା ଇନ ଗାଡ଼ି ମଟର ମାନେ ଫସି ଯାଇଥିଲା, ବୁଝଲ କି ନି? ଆମେ କଲେଜରୁ ଆଡ଼ୁ ଆସିଲେ ବେଲେ ଇନ ଗାଡ଼ି ମଟର ପୁରା ଫସି ଯାଇଥିଲା। ତ ଡାଲ ଡୁଲି ଦିଗରେ ବାହାର କରିଛେ, ଏନ୍ତା କିଛି ରାସ୍ତା ଅଛି ଏଟା ଦେଖ, ସର୍ଟକଟ୍। ତ ଭାଇ, ଫାଇନାଲି ମୁଇଁ ପହଞ୍ଚି ଯାଇଛେଁ, ଯେନ କି ସୁଟିଂ କରବାର ଅଛି। ଆଉ ଫିଲହାଲ କିଛି ନି କବାର୍, ତାହେଲେ 10 ବାଜଲାନ। ମତେ ତ ହାଇ ଆସୁଛି, ରାତି ଟିକେ 12 ବଜେ ଶୋଇଲି ତ, 12, 12:30 ଆଡ଼େ। ତ ଚାଲ, ସୁଟିଂ ସାରିକି ଯାଉଛେ, ଶୋଇବାର ଅଛି। କାଲକେ ଫିର ସେ ବିହା ସୁଟିଂ ଅଛି, ପରଦିନ କି ଏକ୍ଜାମ୍ ଅଛି, ବୁଝଲା ତ। ତ ଏନ୍ତା କିଛି ଭ୍ୟୁ ଅଛି ସକାଲୁ। ଅଛି ସୁଟିଂ। ଏଇଟା ଦେଖ ଫାର୍ଷ୍ଟ ଗେଟ୍। ତ ଚାଲ ଯିମା ଆଡ଼େ, ଦେଖୁଛେଁ କ୍ୟାର୍। ଟାଇମ୍ 3:30, ମାନେ 4 ବାଜଲା ସମଥିଙ୍ଗ, ମାନେ 3:30 ହେଲାନ। ଏବେ ଜଷ୍ଟ ଖାଉଛେଁ ଖାନା, ଆଉ ପୁରା ଖାଲି ହେଇଗଲାନ ପୁରା। କେନ୍ ଅଛି ନା ମସ୍ତ। ଏନ୍ତା ଭାଇ ସୁଟିଂ ଲାଇଭ୍, ଝାଲ ପୁରା ଝାଲେ ଝାଲ। ବାକି ଏବେ ଖାଏମା ଚାଲ, 3:30 ହେଲାନ, 4 ବାଜବା, ତାର ବିନକି ମାରିଦେନା ବୋଲେ ଚାଲନୁ ବନାବାର ସରଲା ରେ ଭାଇ। ଦେଖ। ଚାଲ। ଫାଷ୍ଟ ଖାଏସି ମୁଇଁ। ଫାଇନାଲି ଖାନା ଆସିଗଲା, ମଟନ୍ ହେ ଭାଇ, ମସ୍ତ। ଦେଖ, ଭାତ, ଖଟା, ଆର୍ ମସ୍ତ ଖାଇକରି ବି ଯିବାର ଅଛେ ଆମକେ। ଆର୍ ଖାଲି ହେଇଗଲେ ନା ପୁରା।